ହ୍ୟାଲୋ ଗାଇସ୍, ଜୟ ଜଗନ୍ନାଥ। ମୁଇଁ ଏଛେନ୍ ରାନ୍ଧବାର୍ ଲାଗି ରେଡ଼ି ହେଇଗଲିନ। ଇଟା ଆମର୍ କୁତନୁ ବାବୁ ଏ ଦେଖ। ଆଉ ମୁଇଁ ଆଜ୍ କାଣା କାଣା ରାନ୍ଧିଛେ, ତମକୁ ସବୁ ରେସିପି ଦେଖାବି। ସକାଲେ ମୋର୍ ପାନି ଗରମ ହେଇଗଲାନ, ମୁଇଁ ଦାଇଲ୍‌କେ ଏଛେନ୍ ଲଗେଇଦେବି ଏଥି। ଦାଇଲ୍‌ଥି ମୁଇଁ ଟମାଟର ଟିକେ ଦେଇଦେବି, ହଲ୍ଦି ଟିକେ ଦେଇ ଦଉଛେଁ। ନୁନ୍ ଟିକେ ବି ଏଥି ମୁଇଁ ଦେଇଦେବି, ଲାଗବାର୍ ସାମନେ। ଭାତ୍ ବି ବସେଇ ଦେଇଛେଁ, ମୋର୍ ଡବକୁଛେ ଭାତ୍। ଦାଇଲ୍ ତ ରେଡ଼ି ହେଇଗଲାନ, ମୁଇଁ ପଛେ ପରଚିବି ଏଇଟା। ଭାତ୍ ବି ହଉଛେ। ମୁଇଁ ଏଇଟା ଶାଗ୍ ରାନ୍ଧବାର୍ ଲାଗି ରେଡ଼ି ହେଇଗଲି। ଏଛେନ୍ ମୁଇଁ ଶାଗ୍ ରାନ୍ଧବି, ଏଥିର୍ଲାଗି ପହେଲା ବଡ଼ି ଟିକେ ମୁଇଁ ଭାଜିଦେବି। ରାନ୍ଧବାର୍ ଲାଗି ପହେଲା ଆମେ ମର୍ଚି ଯୁଡ଼େ ଫୁଟେନ୍ ଦେଇଦେମା, ସୋର୍ଷ ଟିକେ ଫୁଟେନ୍ ଦେଇଦେମା। ତାପରେ ପିଆଜକେ ଆମେ ଦେଇଦେମା। ମୋର୍ ପିଆଜ୍ ଭଜା ହେଇଗଲାନ, ଏଥି ମୁଇଁ ଏଛେନ୍ ଶାଗ୍‌କେ ଦେଇଦେବି। ମୁନଗା ଶାଗ୍ ମୁଇଁ ଧୁଇକରି ରଖିଛେଁ, ସେ ମାଖନ୍ ଫୁଲ୍ ଗୁଟେ ବି ମିଲଲା ବେଲେ ଦେଇଦେଇଛେଁ। ଦେଖ, ମୁଇଁ ସବୁ ମୁନଗା ଶାଗ୍‌କେ ମୋର୍ ଦେଇଦେଲି। ଆଉ ଇଟାକେ ଡବା ନି ଯେ, ମୁନଗା ଶାଗ୍‌କେ କେଭେ ବି ତାର୍ ମାନେ ଡାବନି, ଦାବି ଦେଲେ ସେଟା ଟେଷ୍ଟ ବୁଡ଼ି ଯାଏସି। ମୁଇଁ ଏଛେନ୍ ଏଥି ନୁନ୍ ଟିକେ ବି ଦେଇଦେବି। ଦେଖ, ମୁଇଁ ନୁନ୍ ଟିକେ ଦେଇ ଦଉଛେଁ। ଆଉ ମୁନଗା ଶାଗେ ଯେତେ ନୁନ୍ ଦେଲେ ବି ଭଲ୍ ନି ଲାଗେ, କମ୍ ହିସାବରେ ନୁନ୍ ଟିକେ ଲାଗଲେ ଠିକ୍ ଲାଗ୍ସି। ମୁଇଁ ଘାଣ୍ଟି ଦେବି, ଏଟା ଘାଣ୍ଟି ଘାଣ୍ଟି କରି ହିଁ କରବି ମୁଇଁ। ଏଟାକେ ମୁଇଁ ଡାବେନି, ତାର୍ କଲର୍ ବି ଚେଞ୍ଜ ହେଇଯିସି। ଡାବି ଯଦି ଦେବ ହେଲେ କଟକୁଟିଆ ଲାଗ୍ସି ଶାଗ୍, ଆଉ ତାର୍ କଲର୍ ବି ଚେଞ୍ଜ ହେଇଯିସି, ଭଲ୍ ନି ଦିଶେ। ଏଥି ମୁଇଁ ବଡ଼ିକେ ଏଛେନ୍ ମୁଇଁ ଯେନ୍ ଭାଜିଥିଲି ବଡ଼ିକେ ବି ଆଡ଼୍ କରିଦେବି ଗୋଟା ଗୋଟା, ଆଉ ଅଧା ଭଙ୍ଗେଇ ଭଙ୍ଗେଇ ଏନ୍ତା ଦେଇଦେବି। ଦେଖ, ମୁଇଁ ସବୁ ବଡ଼ିକେ ବି ଏଥି ଦେଇଦେଲି, ଏନ୍ତା ଘାଣ୍ଟି ଦେବି। ହଁ, ମୋର୍ ମୁନଗା ଶାଗ୍ କେନ୍ତା ଦିଶୁଛେ ଯେ, ଏନ୍ତା ଘାଣ୍ଟି ଘାଣ୍ଟି କରି କଲେ କଲର୍ ଚେଞ୍ଜ ନି ହୁଏ, ଆଉ ଭଲ୍ ବି ଲାଗ୍ସି, ଟେଷ୍ଟି ଲାଗ୍ସି। ଆଉ ଯଦି ବହୁତ୍ ଏନ୍ତା ଡାବି ଦେବ, ବହୁତ୍ ସିଝେଇ ଦେବ ହେଲେ ସେଟା କସକୁଟିଆ ଲାଗ୍ସି, ଶାଗ୍‌ଟା ସୁଆଦ୍ ନି କରେ। ଆଉ ଗୁଟେ ମୁଇଁ ଭଜା ଭାଜବି, ମୁଇଁ କର୍ଲା କାଟି କରି ରଖିଛେଁ, ସେଟାକେ ଭାଜବି। ମୋର୍ ମୁନଗା ଶାଗ୍ ରେଡ଼ି ହେଇଗଲା। ଏଛେନ୍ କର୍ଲା ଭାଜ୍ମା ଆମେ। କର୍ଲା ଭାଜ୍ବାର୍ ଲାଗି ମୁଇଁ କଡ଼େଇରେ ତେଲ୍ ଦେଇ ଦେଇଛେଁ। ଏଥି ମୁଇଁ ସୁର୍ଷୋ ଟିକେ ଫୁଟେନ୍ ଦେବି। ଲେସୁନ୍ ଟିକେ ବି ଦେଇ ଦେଇଛେଁ। ତାପରେ କର୍ଲାକେ ଦେଇଦେମା। ଏଛେନ୍ କର୍ଲା ଭଜାଥି ଆମେ ନୁନ୍ ଟିକେ ଦେଇଦେମା। କର୍ଲା ଭଜାଥି ବି ବେଶୀ ନୁନ୍ ଦେଲେ ଭଲ୍ ନି ଲାଗେ, ଟିକେ କମ୍ ହିସାବରେ ଦେମା। ଛତ୍କି ନ ଦେବି। ନୁନ୍ ଦେଇ ସାରଲା ବାଦ୍ ମୁଇଁ ହଲ୍ଦି ଟିକେ ବି ଦେଇ ଦଉଛେଁ ଏଥି। ଏଛେନ୍ ମୁଇଁ କର୍ଲାକେ ଡାବି ଦେଇଛେଁ ସିଝବା ବୋଲି। ଦାଏଲ୍ ବି ମୋର୍ ହେଇଗଲାନ, ପ୍ରେସର୍ ନ କାଢ଼ି ଦେଇଛେଁ ମୁଇଁ। ମୋର୍ ଶାଗ୍ ବି ହେଇଗଲାନ। ମୁଇଁ ଇଟା ଦାଏଲ୍ ପରଝିବାର୍ ଲାଗି ପାଏନ୍ ବସେଇଛେଁ। ତାପରେ ଏଥି ମୁଇଁ ସୁର୍ଷୋ ଫୁଟେନ୍ ଟିକେ ଦେଇଦେବି, ମର୍ଚି ଟିକେ ଦେଇଦେବି। ତାପରେ ଲେସୁନ୍‌କେ ଦେଇ ଦଉଛେଁ। ଏଛନ୍ ରେଡ଼ି ହେଇଗଲା, ମୁଇଁ ଦାଏଲ୍ ଥି ଏଛନ୍ ଦେଇଦେମି ଇଟା। ତ ମୋର୍ ଦାଏଲ୍ ରେଡ଼ି, କର୍ଲା ଭଜା ବି ରେଡ଼ି ହେଇଗଲା, ଆଉ ମୁନଗା ଶାଗ୍ ଆଉ ଭାତ୍ ବି ରେଡ଼ି। ଦେଖ, ଆମର୍ ପତିଦେବ୍ କେ ଖାନା ଦେଇଛେଁ ଏଟା, ଏଛେନ୍ ଖାଉଛନ୍। ଆଉ ଯଦି ମୋର୍ ରେସିପି ମାନେ ତମକୁ ମାନଙ୍କୁ ଭଲ୍ ଲାଗ୍ବା ହେଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ ଜରୁର୍। ବାଏ।